ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ମୁଇଁ ସଙ୍ଗୀତା। ଆଜି ମୁଇଁ ଫେର୍ ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ତ ଆଜି ଆମେ ବନାମା ଚନା ଦାଇଲର ତରକାରୀ। ତାର୍ ସାଙ୍ଗେ ଆମେ ଦେମା ଲାଉ ଆଉ ଆଲୁ। ବହୁତ ଟେଷ୍ଟି ଲାଗ୍ସି, ଆପଣ ଥରେ ବନେଇ ଦେଖିବେ। ତ ମୁଇଁ ପୁରାପୁରି ନୂଆ ତରିକାରେ ଆପଣକେ ବତାବି, ତ ଭିଡିଓକେ ସ୍କିପ୍ ନି କରବେ, ପୁରା ଭାବେ ଦେଖିବେ। ଭିଡିଓ ଆମେ ଶୁରୁ କର୍ମା। ଶୁରୁ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ ଆଉ ସାଇଡ୍‌ରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ତାକି ମୋ ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖେ ପହଞ୍ଚି ଯିବା। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ଇନେ ମୁଇଁ ଚନା ଦାଇଲର ତରକାରୀ ବନାବା ଲାଗି କାଣା କାଣା ନେଇଛେଁ, ମୁଇଁ ଆପଣକେ ଦେଖେଇ ଦଉଛେଁ। ଇନେ ନେଇଛେଁ ଫାଲେ ଲାଉ, ଯେନ୍ଟାକେ କି ମୁଇଁ ତାର୍ ଚୋପା ଛଡ଼େଇ କରି ତାକେ ଛୋଟ ଛୋଟ ପିସ୍‌ରେ ମୁଇଁ କାଟି ଦେଇଛେଁ। ଆଉ ଧୁଇ କରି କାଟିବେ, କାଟି କରି ନି ଧୁଇବେ। ଆଉ ଇନେ ମୁଇଁ 1 କପ୍ ମୁଇଁ ଚନାକେ 1 ଘଣ୍ଟା ଯାଏ ବତରେଇ ଦେଇଥିଲି ଆଉ ତାର୍ ପାଣିଟା ବାହାର କରିଦେଇଛେଁ, ଭଲ୍ ଭାବେ ଧୁଇ ଦେଇଛେଁ। ଆଉ ଇନେ ପାଣିଟା ବାହାର କରିଦେଇଛେଁ ଆଉ ଦେଖିପାରୁଥିବେ, ଭଲ୍ ଭାବେ ବତରି ବି ଯାଇଛେ। ଆଉ ଆଲୁ ଦୁଇଟା ନେଇଛେଁ ମିଡିୟମ୍ ସାଇଜର, ତାକେ ବି ଛୋଟ ଛୋଟ କାଟି ଦେଇଛେଁ। ଯେନ୍ ସାଇଜର ମୁଇଁ ଲାଉଟା କାଟିଛେଁ, ସେ ସାଇଜର ମୁଇଁ ଆଲୁଟାକେ ବି କାଟିଛେଁ। ଆଉ ଗୋଟେ ପିଆଜକେ ମୁଇଁ ଚାର୍ ଫାଲ୍ କରି କରି ନେଇଛେଁ, ଆଉ ଦୁଇଟା କଞ୍ଚା ଲଙ୍କା ନେଇଛେଁ। କଞ୍ଚା ଲଙ୍କାକେ ଆପଣ କମ୍ ବେଶୀ କରିପାରବେ। ଆଉ ଇଆଡ଼େ ନେଇଯାଇଛେଁ ଦୁଇଟା ମିଡିୟମ୍ ସାଇଜର ଟମାଟର। ଟମାଟରକେ ମଝିରୁ ଦୁଇ ଫାଲ୍ କରି କରି ନେଇଯାଇଛେଁ। ଆଜି ମୁଇଁ ଆପଣକେ ପୁରା ଆସାନ ତରିକାରେ ବତାବି, ଭିଡିଓକେ ସ୍କିପ୍ ନି କରବେ, ପୁରା ଭାବେ ଦେଖିବେ। ଏବେ ମୁଇଁ କାଣା କରବି, ଗୋଟେ ପ୍ରେସର କୁକରଟେ ନେଇଯିବି। ଆଉ ଇନେ ଯାହା ବି କାଟି କରି ରଖିଥିଲି, ଚନା, ଲାଉ, ଆଲୁ, ପିଆଜ, ଟମାଟର ଆଉ କଞ୍ଚା ଲଙ୍କାକେ ଏକା ସାଙ୍ଗେ ମୁଇଁ ପ୍ରେସର କୁକରରେ ଦେଇଦେବି। ତ ଇନେ ଦେଖିପାରୁଥିବେ, ମୁଇଁ ସବୁ ଆଡ୍ କରି ଦଉଛେଁ। ସାଙ୍ଗମାନେ, ଭିଡିଓ ଯଦି ଭଲ୍ ଲାଗୁଥିବା ବେଲେ ଭିଡିଓକେ ଲାଇକ୍ କରବେ ଆଉ ଆପଣ କେନ୍ ଜାଗାରୁ ଦେଖୁଛନ୍ ଯେ ମତେ କମେଣ୍ଟରେ ଜରୁର ସେୟାର କରବେ, ତାକି ମୁଇଁ ବି ଜାନି ପାରବି ମୋର୍ ଭିଡିଓ କେନ୍ ଯାଏ ଯାଉଛେ ଯେ। ତ ଇନେ ମୁଇଁ ସବୁଟା ଆଡ୍ କରି ଦଉଛେଁ। ଆଉ ଇନେ ମୁଇଁ ସବୁଟା ଆଡ୍ କରିଦେଇଛେଁ, ଦେଖିପାରୁଥିବେ। ଏବେ ଆମେ କାଣା କର୍ମା, ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ତ ଇନେ ମୁଇଁ ହାଫ୍ ଚାମଚ ମୁଇଁ ନୁନ୍ ଆଡ୍ କରିଦେଇଛେଁ, ହାଫ୍ ଚାମଚ ମୁଇଁ ହଳଦୀ ପାଉଡର ଆଡ୍ କରିଦେବି। ଆଉ ଇନେ ନେଇଯିବି ଜିରା ହାଫ୍ ଚାମଚ। ଏବେ ମୁଇଁ ଇନେ ଆଡ୍ କରିଦେବି କସ୍ତୁରୀ ମେଥି ହାଫ୍ ଚାମଚ। କସ୍ତୁରୀ ମେଥି ଆପଣ ଜରୁର ଆଡ୍ କରବେ, ବହୁତ ଟେଷ୍ଟି ଲାଗ୍ସି। ଦୁଇଟା ନେବି ଛୋଟ ଇଲାଚି, ଚାରିଟା ଲବଙ୍ଗ ନେଇଯିବି। ଏବେ ନେଇଯିବି ଚକ୍ର ଫୁଲ ଗୋଟେ, ଇନେ ନେଇଯିବି ଡାଲଚିନି ଖଣ୍ଡେ, ଆଉ ଏବେ ଲାଷ୍ଟରେ ଆଡ୍ କରିଦେବି ବଡ଼ ଇଲାଚି। ଆଉ ଏବେ ମୁଇଁ ହାଫ୍ କପ୍ ପାନି ଆଡ୍ କରିଦେବି। ବେଶୀ ପାନି ନି ଦେବେ, କାଏଁଯେ କି ଆମର୍ ଲାଉରେ ବି ପାନି ବାହାରସି। ତ ହାଫ୍ କପ୍ ଆପଣ ପାନି ଆଡ୍ କରିଦେବେ ଆଉ ଭଲ୍ ଭାବେ ମିକ୍ସ କରିଦେବେ। ଆଉ ଇନେ ଦେଖିପାରୁଥିବେ, ପିଆଜକେ ମୁଇଁ ବଡ଼ ବଡ଼ ରଖିଛେଁ, ଗୋଟେ ପିଆଜକେ ମୁଇଁ ଚାର୍ ଫାଲ୍ କରିଛେଁ। ଆଉ ଯେତେବେଲେ ଆମେ ଏଟାକେ ସିଝାମା, ସେଟା ଭଲ୍ ଭାବେ ସିଝିଯିବା ଆଉ ତାର୍ ଫ୍ଲେଭରଟା ଆମର୍ ଲାଉରେ ବହୁତ ବଢ଼ିଆ କରି ଆଏସି, ଆମର୍ ଚନା ଆଉ ଲାଉରେ। ଏବେ ମୁଇଁ କୁକରର କଭରଟାକେ ଦେଇକରି ଗ୍ୟାସରେ ମୁଇଁ ଦେଇଦେବି ଆଉ ତାକେ ଦୁଇଟା ହୁଇସିଲ୍ ଆସବାର୍ ଯାଏ ଆମେ ତାକେ ସିଝେଇ ଦେମା। ଦୁଇଟା ହୁଇସିଲ୍ ଆସିକି ଦେବେ, ନହେଲେ ବେଶୀ ସିଝିଯିବା ହେଲେ ଭଲ୍ ନାଇଁ ଲାଗେ। ଆମର୍ ଚନାଟା ଗୋଟା ଗୋଟା ରହେବା ନା, ତ ଦେଖବାର୍ ଲାଗି ବି ଭଲ୍ ଲାଗ୍ବା ଆଉ ଖାଇବାରେ ବି ବହୁତ ବଢ଼ିଆ ଲାଗ୍ସି, ବହୁତ ଜଲ୍ଦି ସିଝିଯିସି। ଆଉ ଇନେ ଦେଖିପାରୁଥିବେ, ଆମର୍ ମାନେ ଗୋଟେ ହୁଇସିଲ୍ ଆସିଯାଇଛେ, ତ ମୁଇଁ ଦୁଇଟା ହୁଇସିଲ୍ ଆସବାର୍ ଲାଗି ଦେବି। ତ ଇନେ ଦୁଇଟା ହୁଇସିଲ୍ ଆସଲା ବାଦ୍ ମୁଇଁ ଗ୍ୟାସ୍ ବନ୍ଦ କରି କରି ମୁଇଁ ଇନେ ବାହାର କରିଦେଇଛେଁ। ଆଉ ମିଡିୟମ୍ ଆଞ୍ଚରେ ହିଁ ମୁଇଁ ଇଟାକେ ସିଝେଇଥିଲି। ଆଉ ଇନେ ଦେଖିପାରୁଥିବେ, ଚନା ଆମର୍ ପୁରା ଗୋଟା ଗୋଟା ଅଛେ, କିନ୍ତୁ ବହୁତ ବଢ଼ିଆ କରି ସିଝି ଯାଇଛେ। ବିଲକୁଲ ବି ବେଶୀ ନି ସିଝାବେ ଚନାକେ, ନହେଲେ ପୁରା ମିକ୍ସ ହେଇଯାଇସି, ତ ମାନେ ଦେଖବାରେ ବି ଖରାପ ଲାଗ୍ସି ଆଉ ଖାଇବାରେ ବି ମଜା ନି ଲାଗେ, ତାର୍ ଟେଷ୍ଟ ପୁରା ବିଗିଡ଼ି ଯିସି। ଆଉ ମୁଇଁ ଇନେ ଆପଣକେ ଚନା ଗୁଟେ ଫାଲି କରି ଦେଖଉଛେଁ। ଆଉ ଇନେ ଦେଖିପାରୁଥିବେ, ପ୍ରେସ୍ କଲା ବାଦ୍ କେତେ ସୁନ୍ଦର ସିଝିଛେ ଆମର୍ ଚନାଟା। ଆଉ ବାକି ଯେନ୍ ସିଝବାଟା ଆମର୍ ଯେତେବେଲେ କୁକ୍ କର୍ମା ନା, ସେତେବେଲେ ଭଲ୍ ଭାବେ ସିଝିଯିବା। ତ ଏତ୍କି ହିଁ ସିଝାବେ। ତ ମୁଇଁ ଗ୍ୟାସରେ ଗୋଟେ କଢ଼େଇଟେ ବସେଇ ଦେଇଛେଁ। କଢ଼େଇରେ ମୁଇଁ ସୋରଷୋ ତେଲ୍ ଆଡ୍ କରିଦେବି 3 ବଡ଼ ଚାମଚ। ଯେତେବେଲେ ସୋରଷୋ ତେଲ୍ ଗରମ ହେଇଯିବା, ସେଥିରେ ହାଫ୍ ଚାମଚ ମୁଇଁ ଜିରା ଆଡ୍ କରିଦେବି। ଜିରା ଇନେ ଭଲ୍ ଭାବେ ଫୁଟିଗଲାନ, ତାର୍ ବାଦ୍ ମୁଇଁ ଗୋଟେ ପିଆଜକେ ମୁଇଁ ଇନେ କାଟି ଦେଇଛେଁ, ଲମ୍ବା ଲମ୍ବା ସାଇଜରେ କାଟିଛେଁ, ପତଲା ପତଲା କରି। ଆଉ ପିଆଜକେ ଏବେ ଆମେ ଟିକେ ହାଲକା ବ୍ରାଉନ୍ ହେବାର୍ ଯାଏ ଆମେ ତାକେ ଭାଜି ଦେମା। ତ ଇନେ ମୁଇଁ ଭାଜି ଦଉଛେଁ, ମିଡିୟମ୍ ଆଞ୍ଚରେ ମୁଇଁ ଭାଜୁଛେଁ ପିଆଜଟାକେ, ତାକି ବହୁତ ବଢ଼ିଆ କରି ଭାଜି ହେବା। ଆଉ ଲଗାତାର ଚଲାତେ ଯାଉଥିବେ ପିଆଜକେ, ତାକି ମାନେ ବରାବର ସବୁଆଡ଼େ ପିଆଜଟା ବ୍ରାଉନ୍ ହେବା। ତ ଗୋଟେ ସାଇଡ୍ ନହେଲେ ବ୍ରାଉନ୍ ହେବା, ଗୋଟେ ସାଇଡ୍ ହ୍ୱାଇଟ୍ ଦିଶୁଥିବା, ତ ଭଲ୍ ନି ଲାଗେ। ଆଉ ଇନେ ଦେଖିପାରୁଥିବେ, ପିଆଜ ବି ଭଲ୍ ଭାବେ ଭାଜି ହେଲା ବାଦ୍ ମୁଇଁ ହିଙ୍ଗ 2 ପିଞ୍ଚ ଇନେ ଆଡ୍ କରୁଛେଁ। ହିଙ୍ଗର ଫ୍ଲେଭରଟା ଆମର୍ ତରକାରୀରେ ବହୁତ ବଢ଼ିଆ ଆଏସି, ତ ଜରୁର ଆପଣ ଆଡ୍ କରବେ। ଆଉ ଇନେ ହିଙ୍ଗ ଦେଇକରି ମୁଇଁ ଭଲ୍ ଭାବେ ଭାଜି ଦଉଛେଁ। ପିଆଜ ବି ଆମର୍ ଟିକେ ବ୍ରାଉନ୍ କଲର୍ ଆସ୍ଲାନ, ଦେଖିପାରୁଥିବେ ତାର୍ କଲର୍ ଚେଞ୍ଜ ହେଲାନ। ଏବେ ମୁଇଁ ଇନେ ଏଡ୍ କରିଦେବି ଅଦା ଆଉ ଲେସୁନର ଛେଚା। ତ ଇନେ ମୁଇଁ 1 ଚାମଚ ମୁଇଁ ଇନେ ଏଡ୍ କରିଦଉଛେଁ। ତ ଇନେ ମୁଇଁ ବଟା ମସଲାର ୟୁଜ୍ ନି କରବା, ତ ଛେଚି କରି ନଉଛେଁ ମୁଇଁ ଅଦା ଆଉ ଲେସୁନଟାକେ। ଆଉ ଇନେ ଅଦା ଲେସୁନ ଦେଲା ବାଦ ମୁଇଁ ଭଲ ଭାବେ ଟିକେ ଭାଜିଦେବି, ତାର କଞ୍ଚା ସ୍ମେଲ ଯିବାର ଯାଏ। ଆଉ ଇନେ ମୁଇଁ ଲୋ ଟୁ ମିଡିୟମ ଆଞ୍ଚରେ ଭାଜି ଦଉଛେଁ ପିଆଜଟାକେ। ଆଉ ଦେଖିପାରୁଥିବେ, ତାର କଲର ବି ଚେଞ୍ଜ ହେଇ ଆସଲାନ। ଏବେ ଇନେ ମୁଇଁ ଦେଇଦେବି ଭୁସଙ୍ଗ ପତ୍ର, ହଳଦୀ ପାଉଡର ଅଧା ଚାମଚ ଦେଇଦେବି, ଧନିଆ ପାଉଡର ଅଧା ଚାମଚ, ଜିରା ପାଉଡର ଅଧା ଚାମଚ ଆଉ କଲର ମର୍ଚି ପାଉଡର ଅଧା ଚାମଚ ଦେଇକରି ଭଲ ଭାବେ ଭାଜିଦେବି। ଇନେ ଯେହେତୁ ପାଉଡର ମସଲାଟା ଏଡ୍ କରିଛୁଁ, ତ ଆପଣ ଲୋ ଫ୍ଲେମରେ ଆପଣ ମସଲାଟାକେ ଭାଜବେ, ନହେଲେ ଜଲି ଯିବା। ଆଉ ଇନେ ଦେଖିପାରୁଥିବେ, ଭଲ ଭାବେ ଭାଜି ହେଲା ବାଦ ମୁଇଁ ଇନେ ପାନି 2 ଚାମଚ ଏଡ୍ କରିଦେବି ଆଉ ଇନେ ଭଲ ଭାବେ ଭାଜିଦେବି। ଯେହେତୁ ପାଉଡର ମସଲା ହେ, ତ ବେଶୀ ଆମକେ କଷିକେ ନି ଲାଗେ। ଆଉ ଇନେ ଭାଜି ହେଲା ବାଦ ଆମେ ଯେନ୍ ସିଝେଇ କରି ରଖିଥିଲା ଚନା, ଆଲୁ, ଲାଉ, ଇ ସବୁକେ ଆମେ ଏଡ୍ କରିଦେମା। ତ ଏଡ୍ କଲା ବାଦ ଆମେ ଭଲ ଭାବେ ମିଶେଇ ଦେମା। ତ ମୁଇଁ ଗ୍ୟାସର ଆଞ୍ଚଟାକେ ଏବେ ମିଡିୟମ କରିଦେଇଛେଁ, କାଁଜେ କି ଆମର୍ ଯେନ୍ ଲାଉ ଚନା ଆମେ ଯେନ୍ ସିଝେଇ କରି ରଖିଥିଲା, ସେଟା ଟିକେ ହାଲକା ଥଣ୍ଡା ହେଇଯାଇଥିସି। ତ ପହେଲା ଆପଣ ପୁରା ହାଇ ଫ୍ଲେମ୍ କରିଦେବେ, ତାର୍ ବାଦ ଆପଣ ଏଡ୍ କରିଦେବେ। ଆଉ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇ ଦେଇଛେଁ। ଆଉ ଗରମ ମସଲା 1 ଚାମଚ ଦେଇ ଦେଇଛେଁ। ଆଉ ଇନେ 2 ମିନିଟ୍ ଆମେ ଭଲ ଭାବେ କଷିଦେମା ସବୁଟାକେ। ଇନେ ଭଲ ଭାବେ କଷି ହେଇଯାଇଛେ, ମୁଇଁ କଭର କରିଦେଇଛେଁ। ଗ୍ୟାସର ଆଞ୍ଚଟାକେ ମୁଇଁ ଲୋ ରଖିଦେଇଛେଁ, ଲୋ ଟୁ ମିଡିୟମ। ତାର୍ ବାଦ ଆମେ ଇଟାକେ 5 ମିନିଟ୍ ପକାମା। ତ 5 ମିନିଟ୍ ବାଦ ମୁଇଁ ଆପଣକେ ଦେଖଉଛେଁ। ଆପଣ ଇନେ ଦେଖିପାରୁଥିବେ, ପୁରାପୁରି ରେଡି ହେଇଯାଇଛେ ଆମର୍ ଚନା ତରକାରୀ। ଲାଷ୍ଟ ମୁଇଁ ଇନେ ଘି ଚାମୁଚେ ଇନେ ଏଡ୍ କରିଦେବି। ଦେଶୀ ଘି ନଉଛେଁ, ଦେଶୀ ଘି ଆପଣ ଦେବେ ତ ବହୁତ ବଢ଼ିଆ ଲାଗ୍ସି, ଆପଣ ବଟର ବି ନେଇପାରବେ। ତ ଏବେ ଘି ଦେଇକରି ମୁଇଁ ଭଲ ଭାବେ ଇନେ ମିକ୍ସ କରିଦଉଛେଁ। ଆଉ ଦେଖିପାରୁଥିବେ, ମୁଇଁ ଝୋଲ ନି ରଖି, ଯଦି ଆପଣ ଚାହିଁବେ ବେଲେ ଝୋଲ ରଖିପାରବେ, କିନ୍ତୁ ଯଦି ଆପଣ ଲାଉ ଦେଇଛନ୍ ନା, ତ ଝୋଲ ଯଦି ରଖିଦେବେ ବେଲେ ସେଟା ଟେଷ୍ଟ ନି ଲାଗେ। ତ ମୁଇଁ କହିବି କି ଆପଣ ଟିକେ ବହଲିଆ ରଖିଥିବେ, ତ ବହୁତ ବଢ଼ିଆ ଲାଗ୍ସି। ତ ମୁଇଁ ଗ୍ୟାସକେ ମୁଇଁ ଇନେ ବନ୍ଦ କରିଦେଇଛେଁ ଆଉ କଭର କରିଦେଇଛେଁ। ଏବେ କଭର ଖୋଲିକରି ମୁଇଁ ଆପଣକେ ଦେଖଉଛେଁ। ଆଉ ଇନେ ଦେଖିପାରୁଥିବେ, ଆମର୍ ଚନା ତରକାରୀ ପୁରାପୁରି ରେଡି ହେଇଯାଇଛେ। ଆଉ କେତେ ବହଲିଆ ରଖିଛେଁ ଦେଖିପାରୁଥିବେ। ଇଟା ଆମେ ରୁଟି ସାଙ୍ଗେ ଖାଏମା ନା ତ ବହୁତ ବଢ଼ିଆ ଲାଗ୍ସି, ଆପଣ ଭାତ ସାଙ୍ଗେ ବି ଖାଇପାରବେ। ତ ଇନେ ଆମର୍ ପୁରାପୁରି ରେଡି ହେଇଯାଇଛେ। ତ ଆଶା କରୁଛେଁ ଆଜିର ଭିଡିଓ ଆପଣକେ ଭଲ୍ ଲାଗିଥିବା। ଇ ଚନା ତରକାରୀ ଯଦି ଖାଇବେ ହେଲେ ବହୁତ ଟେଷ୍ଟି ଲାଗ୍ସି। ଥରେ ଆପଣ ଜରୁର ବନେଇ ଦେଖିବେ। ଚନା ଦାଇଲର ତରକାରୀ ଆପଣ ବହୁତ ପ୍ରକାର ବନେଇକରି ଖାଇଥିବେ। ଥରେ ଇ ପ୍ରକାର ବନେଇ ଦେଖିବେ, ବହୁତ ଟେଷ୍ଟି ଲାଗ୍ସି ଆଉ ବହୁତ ଇଜି ତରିକାରେ ମୁଇଁ ଆପଣକେ ବତେଇଛେଁ। ଆଉ ବହୁତ କମ୍ ସାମଗ୍ରୀ ଦରକାର ହେସି ଏଥି। ଆଉ ଦେଖିପାରୁଥିବେ, ମୁଇଁ ବିନା ବଟା ମସଲାରେ ବନେଇଛେଁ ଆଉ ବହୁତ ଟେଷ୍ଟି ବି ଲାଗ୍ସି। ତ ଆଶା କରୁଛେଁ ଆଜିର ଭିଡିଓ ଆପଣକେ ଭଲ୍ ଲାଗିଥିବା।